ସୁମିତ, ଚାଲ। କାଣା? ତ ଆଜି ଆମର ଚ୍ୟାନେଲରେ ଯୁଡ଼ି ହେଇଛନ୍ ପଶ୍ଚିମ ଓଡ଼ିଶାର ଜଣେ ଜଣାଶୁଣା କଳାକାର, ଯାହାଙ୍କର କମେଡି ସାରା ଓଡ଼ିଶାରେ ସୁନାମ ଅର୍ଜନ କରି ସାରିଛେ, ସେଇ ଟିଙ୍କୁ ଟିଙ୍ଗାଲି ଭାଇ ଆଜି ଆମର ଗହଣରେ ଅଛନ୍। ଭାଇଙ୍କ ଠାରୁ ମାଙ୍କର ବିଷୟରେ ଆମେ ଜାନବା ଲାଗି ଚାହେମା। ପହେଲା ତ ଟିଙ୍କୁ ଟିଙ୍ଗାଲୁ ଭାଇ, ଆମର ଚ୍ୟାନେଲକେ ଆପଣଙ୍କୁ ବହୁତ ବହୁତ ସ୍ୱାଗତମ। ନମସ୍କାର, ଜୟ ମା ସମଲେଇ, ଜୟ ମା କାଲୀ। ଆଉ ମାର୍ କଥା ମୁଇଁ କାଣା କହେମି, ମା ତ ମାନେ ଆମକୁ ଜନମ କରିଛନ୍, ଆମକୁ ପାଲିଛନ୍, ଆଉ ମାର୍ ସାମ୍ନାଥି ବସିଛେଁ। ଆମର କିଛି ଏନ୍ତା ମୁହେଁ କିଛି ନାଇଁନ କି ମାର୍ ର କାଣା କହିପାରମା, ସେ ତ ଜଗତ ଜନନୀ ମା। ତ ଆଜ୍ ତକ୍ ମୁଇଁ ଜାଣା ବି ହେଁ, ଆଉ ଯେନ୍ଟା ବି ଆପଣ ମାନେ ସଭେ ଯେତେ ବି ମାନେ ମୋର୍ ଦର୍ଶକ ମାନେ ଜାନି ପାରୁଛନ୍, ସବୁ ସେଟା ମାର୍ କୃପା ଲାଗି ଏ। ଆଉ ଯେନ ମାର୍ ପୂଜା ହେବା, ଯେନ ମାର୍ ସବୁ ହେବା, ସେ ଜାଗାରେ ତ ମୁଇଁ ମୋର୍ ଯେଡ଼େ ବଡ଼୍ କାମ୍ ଥିଲେ ବି ନାଇଁ କେଁ, ମାର୍ ନୁ ସେଟା ବଢ଼ି କରି ସେ ବଡ଼୍ କାମ୍ କେନ୍ସି ଜିନିଷ୍ ନାଇଁନ। ମୁଇଁ ସେ ଜାଗା ନିକେ ଯେନ୍ତା ହେଲେ ବି ମୁଇଁ ପହଞ୍ଚିମି। ଆଉ ଫାଇନାଲି ମୁଇଁ ପହଞ୍ଚିଲି। ଆଗରୁ ବି ତ ମୁଇଁ ବହୁତ ଥର ଆଇସିଥିଲି ଜାଗାକେ, ଆଉ ମୋର୍ ମା ଘର୍ ସାଙ୍ଗେ ବି ଆଇସିଥିଲି। ଆଉ ଆଜି ମାନେ ମୋର୍ ଦାଦା, ମୋର୍ ସାଙ୍ଗ ମାନେ, ମୋର୍ ପୁତୁରା ସଭେ ଇଟା ଆଇସିଛୁଁ। ଆଉ ବହୁତ ଖୁସି ଲାଗୁଛେ। ଆଉ ବାପାଙ୍କର ସାଙ୍ଗେ ବି ଭେଟ୍ ପଡଲି, ବହୁତ ବହୁତ ଭଲ୍ ଲାଗଲା। ତୁମେ କାଣା ଦି ପଦ୍ କହ, ତମକୁ କେନ୍ତା ଲାଗଲା? ଭଲ୍ ଲାଗଲା ପୁଅ। ଭଲ୍ ଲାଗଲା ତ? ମୁଇଁ ବି ବହୁତ ଚାହୁଁଥିଲି କି ମୋର୍ ଟିଙ୍କୁ ପୁଅ ଆସିଗଲେ ମୋର୍ ମନ ଖୁସ୍ ହେଇଯିବା କହିକିରି। ଲେକିନ୍ ମୋର୍ ଟିଙ୍କୁ ପୁଅ ଆସିକିରି ପ୍ରକାଶର କଥାକେ କାଟି ନେଇକରି ଆଜ୍ ବାପା ସାଙ୍ଗେ ଠିଆ ହେଇକିରି ଏତ୍କି ଯାକର କଥାଟେ କହିଲେ ମୋର୍ ପୁଅ ମୋର୍ ସାମନେ। ତ ତାକର୍ ଉପରକେ ଯେନ୍ତା ଭଗବାନ ଉପରକେ ବଢୁ କି କେନ୍ତା ମୋର୍ ପୁଅ ଠିକ୍ ହେବା, ସେଟା ମୁଇଁ ଚାହୁଁଛେ। ବହୁତ ଧନ୍ୟବାଦ। ଯେତେବେଲେ ଅଭିନୟ ଦୁନିଆରେ ଆପଣ ବୁଡ଼ି ରହେସନ୍, ହଁ, ଆଉ ଅଭିନୟ ତ ଇହାଦେ କହବାର୍ କେ ଗଲେ ଆପଣଙ୍କର ଗୁଟେ ନିଶା ବି ହେଇଗଲା। ହଁ, ହଁ। ତାର ସାଙ୍ଗେ ସାଙ୍ଗେ ଇ ଯେନ୍ ଆମର ମାଙ୍କର କୃପା କଥା କହିଲେ, ଇ ଜାଗାର କଥା କହିଲେ, ହଁ, ତ କେଭୁ ଇଟା ଆପଣ ଇନକେ ଆସୁଛନ୍? କେତେ ବର୍ଷ ହେଇଗଲାନ ବିଗତ? ଇଟା ହେବା ଯେତେବେଲେ ମୁଇଁ ମାନେ ଇ କମେଡି ଲାଇନ୍ ଆସିଥିଲି ନ, ହେତ୍କି ବି ପପୁଲାର ନାଇଁ ହେଇଥାଇ ନ। ଆଉ ତାର୍ ଆଗନୁ ଆମେ ଥରେ ଆମେ ରାତି ଆସିଥିଲୁ ଇ ଜାଗା ନିକେ। ତାର୍ ପରେ ମୁଇଁ ଦେଖଲି, ସବୁ ଜାନଲି, ମାର୍ ମାନେ ସବୁ କୃପା। ତ ମାନେ ହେନ୍ତା କିଛି ମୋର୍ ମାନେ ଘରୁଆ କିଛି ପ୍ରୋବ୍ଲେମ୍ ଥିଲା, ଯେନ୍ଟା କି ମୋର୍ ମାର। ତ ସେ ସମସ୍ୟା ନେଇକରି ଫେରି ଦାଦା ଘରକୁ ଫୋନ୍ କଲି, ଆଉ ମୁଇଁ ଆଉ ମୋର୍ ମା ଆସିଥିଲୁ। ଆଉ ସେନୁ ଗଲା ପରେ ଇହାଚିନି ମୋର୍ ମା ତ ଠିକ୍ ଅଛନ୍। ତ ତାପରେ ମୁଇଁ ବହୁତ ମାନେ ଭାବୁଥିଲି ମଝିତି ଆସ୍ମି, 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 ଆସ୍ମି ବୋଲି। ହେନ୍ତା କିଛି ମାନେ ଗୁଟେ ମାର୍ ଡୋରି ନାଇଁ ଲାଗଲେ କେନ୍ସି ଜାଗା ନିକେ ଯେଇ ନାଇଁ ହୁଏ ଏଇଟା। ତ ନବରାତ୍ର ଏଇ ଭିତରେ ଆସ୍ମି ବୋଲିଥିଲି, ତାପରେ ଯେତେବେଲେ କହିଲେ 16 ତାରିଖ ଆମର ସେଟା ହେବା ବୋଇଲେ, ତ ସେଟା ଆମେ ଆସ୍ଲୁ। ଗୋଟେ ପଚରାମା। ତ ଅଭିନୟ ଦୁନିଆ ଥି ମାଙ୍କର ହାତ କେତେ ରହିଛେ, ସେ ବିଷୟରେ ଫେର୍ ପଦେ କହେବେ। ଅଭିନୟ ଦୁନିଆ ଥି ବେଲେ ମାର ତ ହାତ ତ 100% ରହିଛେ। ମାର ବିନା ମାନେ କିଛି ନାଇଁ। ମୁଇଁ ଯେନ୍ଟା ବି କରସି ପହେଲା ମା କେ ପୂଜା କରି କରି, ଆର୍ ଯେନ୍ଟା ବି କରମି ପହେଲା ମା ର ନାଁ ନାଇଁ ନେଲେ ତ କେନ୍ସି ଜିନିଷ୍ ପହେଲା କରେ ହିଁ ନାଇଁ। ଆଉ ଆଗକେ ମାନେ ଯେତ୍କି ଦିନ ତକ୍ ମାନେ ସାହସ୍ ଚାଲୁଥିବା, ମାର ନାଁ ହିଁ ଥିବା। ପରିଶେଷରେ ଇ ଜାଗାକେ ନେଇକରି ଦର୍ଶକ ମାନଙ୍କୁ କାଣା କହେବେ? ମାନେ ଗୁଟେ ଜିନିଷ୍ କହେମି କି ମତେ ତ ଆପଣ ମାନେ ଜାନିଛନ୍, ମୁଇଁ ଟିଙ୍କୁ ଟିଙ୍ଗାଲୁ। ତ ମୋର୍ ଗୁଟେ ଭାବ ଆଉ ବିଶ୍ୱାସ ମାନେ ଥିଲା ବୋଲି ମୁଇଁ ଜାଗାକେ ଆଇଥିଲି। ଆଉ ଆଗରୁ ବି ଆଇଥିଲି, ଆଉ ମଝିତି ଆଇଥିଲି, ଆଇଜ୍ ବି ଆଇଛେଁ, ଆଉ ଆଗକେ ବି ଆଇମି। ତ ଆପଣ ମାନଙ୍କର ଯାହା ଯାହା ବି କିଛି କିଛି ଯଦି ସମସ୍ୟା ଅଛେ, ଘରୋଇ ସମସ୍ୟା କି ଜାଣା, ତ ଆପଣ ଆସୁନ୍, ମାନେ ଦେଖୁନ୍। ଆଉ ଯଦି ଗୁଟେ ଜିନିଷ୍ କେ ଯଦି ଆମେ ନାଇଁ ଦେଖମା, ସେ ଜାଗାକେ ନାଇଁ ଆସ୍ମା, ତ ଆମେ କିଛି ସେନୁ କିଛି ଜାନି ନାଇଁ ପାରୁ। ସମସ୍ୟା ତ ସମସ୍ତଙ୍କର ଘରେ ରହିଛେ, ଇ ସମସ୍ୟାର ସମାଧାନ ବି ମାନେ ଗୁଟେ ଥିସି। ତ ସେ ସମସ୍ୟାର ସମାଧାନ ନେଇକେ ଇ ଜାଗାରେ ଆପଣ ମାନେ ପାଇବେ। ମୁଇଁ ସମସ୍ତଙ୍କୁ, ଯେତେ ବି ମାନେ ମତେ ଦେଖୁଛନ୍ ମୋର ଦର୍ଶକ ମାନେ, ସମସ୍ତଙ୍କୁ ମୁଇଁ ଖାଲି ହାତ ଯୋଡ଼ି କରି କହେମି, ଯଦି ଆପଣଙ୍କର ଯଦି କିଛି ହେନ୍ତା ସମସ୍ୟା ଘରେ ଅଛେ, ତ ଆପଣ ଇ ଜାଗାକେ ଥରେ ଆସୁନ୍। ଆପଣ ଆସଲେ ହିଁ, ମୁଇଁ ଖାଲି କହିଦେଲେ ତ ନାଇଁ ହୁଏ, ଆପଣ ଆସଲେ ହିଁ ଜାନି ପାରବେ ଆପଣ ସେ ଫଲଟା ପାଇବେ କି ନାଇଁ। ବହୁତ ବହୁତ ଧନ୍ୟବାଦ ଟିଙ୍କୁ ଟିଙ୍ଗାଲୁ ଭାଇ। ଜୟ ମା ସମଲେଇ। ଜୟ ମା ସମଲେଇ। ଇ ଜାଗାରେ ଆଜ୍ ହେଇଗଲା 20 ବରଷ। ଇଟା ଆମର ପୁରଖାର ଦେବୀ ଦେବତା। ମା ମତେ ପ୍ରସନ୍ନ ହେଲେ କି ପୁଅ ତୁଇ ଆଗକେ ଫେଲା, ଯେତ୍କି ବି ଲୋକ୍ ଜନାଉଛନ୍ ମୁଇଁ ଠିକ୍ କରମି। କହେଲେ, ଜେରି ବୁଟି ଦେଇକରି ଇ ଜାଗାଥି ଆଜ୍ 20 ବର୍ଷ ହେଇଗଲା ମୁଇଁ କରତେ କରତେ ଆସୁଛେ। ମା ଯେନ୍ଟା ଅର୍ଡର ଦେସି ସେ ହିସାବେ ମୁଇଁ କାମ କରୁଥାଉଛେ। ଛୁଆ ପିଲାର ବିଷୟ ଥି, ଯାହା ବି ବିଷୟ ଥି ହଉ, ବେମାରୀ ଫେମାରୀ ତ କହି ନାଇଁ ପାରେ, ବାକି ଯାହା ବି ତାନ୍ତ୍ରିକ ଫାନ୍ତ୍ରିକ ଜାଣେ ବି ହଉ, ଛୁଆ ବିଷୟ ଥି ଏତ୍କି ଲାଗି ମାକେ ମୁଇଁ ଆକ୍ରମଣ କରିକିରି ସବୁ କାମ ମୁଇଁ କରି ଯାଉଛେ ମୁଇଁ। ଆଚ୍ଛା, ସେ ଯେନ୍ ବଏଲ୍ ହେସି, ସେଟା କେନ୍ତା ଏ? ବଏଲ୍ ସ୍ୱୟଂ ମା ଆଏସନ୍। ମା ଆଏସନ୍। ସେତେବେଲେ ହମର ହୋଶ ନାଇଁ ଥାଏ। ମା ସ୍ୱୟଂ ବାତ କରସନ୍। କେନ୍ କେନ୍ ମା ଆଏସନ୍ ଇଟା? ମା ଜଗତ ଜନନୀ ବୁଢ଼ୀ ମା ଆଏସନ୍, ମା ସମଲେଶ୍ୱରୀ ଆଏସନ୍, 34 କୋଟି ଦେବୀ ଦେବତା, 28 କୋଟି ଋଷି ମୁନି ଯେତ୍କି ବି ଅଛନ୍, ମା ଖପରବାଲି, ମହାମାୟୀ, କାଲକା, ଡାଣ ଗୁସେନ, ଦୁନିଆର ଯେତ୍କି ଦେବୀ ଦେବତା ସବକେ ମାନସୁଁ ଆମେ। ସବ୍ ମା ଖେଲସନ୍। ବହୁତ ସାଧନ କରିଛେ ମୁଇଁ। ମୋର 21ଟା ମୋର କାଲି ସାଧନ। ମୁଇଁ 16 ବର୍ଷ ମୁଇଁ ସାଧନ କରତେ କରତେ ଅଛେ ମାଙ୍କର। ଏଇଟା ମୁଇଁ ମୋର ପୁରଖାର ଜିନିଷ, ମୋର ପୁରଖାର ଦେବୀ ଦେବତା, ମୁଇଁ ଆଗକେ ଯେନ୍ତା କରି ଆଗକେ ବଢ଼େଇ ବଢ଼େଇ କରି ମାଙ୍କର ଦୟା ଥି ମୁଇଁ ଆଗକେ ବଢ଼ା ଯାଉଛେ ମୁଇଁ। ମୁଇଁ ତ କିଛି ନି ଜାନେ, ସବୁ ମାଙ୍କର ସାହା ଭରସା। ଆଚ୍ଛା, ସେ ଯେନ୍ ମୁହେଁ ଯେନ୍ ଘୋଷୁଥିଲେ, ଯେନ୍ ଆମେ ଯେନ୍ଟା ଭିଡିଓରେ ଦେଖିଛୁ, ସେଟା କେନ୍ତା ଏ? ସେଟା ମାର ଶକ୍ତି। ଆଚ୍ଛା, ସେଟା କାଣା କହେସନ୍ ସେ ଜିନିଷ? ସେଟାକେ ତାର ମାନେ କୁହାଯାଏସି କି ମା ସେଟା ବୋଲି ତାର ମାନେ ଯେନ୍ତା କି ସେଥି ତାର ମାନେ ଯେତ୍କି ଯେତ୍କି ବି ଆସି ନା ଆମେ। ତୁମର ଭାଷାରେ ତାର ମାନେ କାଣା କହେସନ୍ ସେ ଜିନିଷଟା? ଆମର୍ ଭାଷାରେ ସେଟାକେ କହେସନ୍ କି ତ୍ରିଶୂଲ। ତ୍ରିଶୂଲ। ତ୍ରିଶୂଲଟା ଯେନ୍ ମୁହେଁ କା ଯେନ୍ ଘୋଷୁଥିଲ, ବ୍ଲଡ ଟିକେ ବି ନି ବାହାରୁଥାଇ, ସେଟା କେନ୍ତା ଏ ଟିକେ କହ। ନାଇଁ, ମାର ଶକ୍ତି ଏ ସେଟା, ସେଟା ତାର ମାନେ ବ୍ଲଡ ନି ବାହାରେ, ନାଇଁ ବାହାରେ, ଯେନ୍ତା କି ସେନ୍ତା। ମାର ଏତ୍କି ଶକ୍ତି, ଆମେ ତ କିଛି ନି ଜାନି, ହଗଲା କିରାଉଁ ଆମେ। ସବୁ ମାଙ୍କର ସାହା ଭରସା ଥି ସେ ଚେଷ୍ଟା ହେସି। ଦରଦ ହେସି ନୁହେଁ କି ତକଲିଫ? ନାଇଁ ହୁଏ, ନାଇଁ ହୁଏ, କିଛି ନାଇଁ ହୁଏ, ଆମେ ସୋର୍ ନି ପାଉ। ଆଚ୍ଛା, ଇ ପୂଜା ପାଠଟା ବର୍ଷକେ ଥରେ କରସ ନା ସବୁ ବର୍ଷ କରସ? ନାଇଁ, ଆମର ନବରାତ୍ରିଟା ବଛରେକ ଥରେ ଏ। ହର ମଙ୍ଗଳବାର ଦିନ ମୋର୍ ଜାଗାରେ 200, 250 ଲୋକ୍ ମୋର୍ ଜାଗାରେ ପ୍ରବେଶ କରୁଛନ୍। ହର ମଙ୍ଗଳବାର? ହର ମଙ୍ଗଳବାର। ଆଜ୍ 20 ବର୍ଷ ହେଇଗଲା। ସବୁ ମଙ୍ଗଳବାର ଆସ? ସବୁ ମଙ୍ଗଳବାର। ଆଚ୍ଛା, ଲାଶଟା କେତେ ଦୂର ଆନିବା ଆସ? ମୋର୍ ହିସାବେ ତ ଚାରି କିଲୋ ଇଆଡ଼କେ ଦେଖ, ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ଇଆଡ଼କେ ହଉଛନ୍ ବଲାଙ୍ଗୀର, ଇଆଡ଼କେ ଛତିଶଗଡ଼, ଆମର ଛତିଶଗଡ଼ଟା ଯେନ୍ ହଉଛେ ରାୟପୁର, ଭେଲେଇ, ଇଆଡ଼କେ ସେରସୁଆଁ ତକଲେ ମୋର୍ ଜାଗାକେ ମାଙ୍କର ଦୟା ଥି ହଉଛନ୍। ରାଞ୍ଚି, ଦିଲ୍ଲୀ ନ ଫି ହଉଛନ୍ ମୋର୍ ଜାଗାକେ। ଓ ଆମେ ଶୁନବାକେ ପାଇଛୁଁ ଟିଙ୍କୁ ଟୁଙ୍ଗାଲି ଭାଇ ଆଉ ଲିଲି ବି ଆସନ୍ ବୋଲି। ସମସ୍ତେ ମାଙ୍କର ଦୟା ଥି ଆସୁଛନ୍, ଏବେ ବି ଆସିକିରି ମୋର୍ ଜାଗାରେ ଅଛନ୍ ସେ ଭାଇ ଘରେ। ଇ ଦେଖମା। ହଁ, ତାହାକୁ ଦେଖମା। ମୋର୍ ସାମନେ ଅଛନ୍ ସେ। ଆଜ୍ ହେଇଗଲା 15 ବରଷ। 15 ବର୍ଷ। ହଁ। ଇତାର ପୂର୍ବରୁ, ମାନେ ପୂଜା ପାଠ କିଏ କରୁଥିଲେ କି? ହଁ, ମୋର୍ ନିଜେ? ନାଇଁ, ନାଇଁ, ମୋର୍ ବାପାଟା ସେଟା ଆମର୍ ପୁରଖାରେ ପୁରଖା ସେଟା କରୁଥିଲେ। ସେଟା ହାମନୁକେ ଆସଲା, ମତେ ସପନା ଦେଲା କି ମା, ଇଟାକେ ତୁଇ ପୂଜା କରେ ପୁଅ, ମତେ କହେଲା। ସେଟା ମୁଇଁ ସାଧନ କରି କରି ଉନ୍ନତି ଆଗକେ ବଢ଼ା ଯାଇଛେ ମୁଇଁ। ତ ପୂଜା ଯେତେବେଲେ ଆପଣ କରୁଛନ୍, ଦେବାଦେବୀଙ୍କର ତାଙ୍କର ପୂଜା ବିଧିଟା ସମ୍ପୂର୍ଣ୍ଣ ଅଲଗା ଅଲଗା ଥିବା? ହଁ, ଅଲଗା ଅଲଗା ଅଛି। ଯେନ୍ତା କି ସେ ବିଷୟରେ ଟିକେ ଟିକେ ଆପଣ ଜଣାବେ ଆମକୁ। ଦେଖ, ଯେନ୍ ମୋର୍ ମା ଜଗତ ଜନନୀ ବୁଢ଼ୀ ମା ଯେତେବେଲେ ମତେ ପ୍ରସନ୍ନ ହେଲେ, ସେତେବେଲେ କହେଲା କି ପୁଅ, ତୁଇ ଯେତ୍କି ବି ଭାବୁ, ତୋର୍ ମନେ ଯେନ୍ଟା ଭାବବୁ, ସେ ମୁଇଁ ହେତ୍କି ବେଲେ ତୋର୍ ସବୁ ତୋର୍ ମଙ୍ଗଳ କର୍ମି ବୋଲେ। ହେତ୍କି ବେଲେ ମୁଇଁ ସାଧନ ଥି ବସିଥିଲି। 21 ଦିନ ତକ୍ ମୁଇଁ ସାଧନ ବସିଲି, ମୁଇଁ ମୋର୍ ଶରୀର ମୁଇଁ କିଛି ନାଇଁ ନାଇଁ। ହେତ୍କି ମୁଇଁ ସାଧନ ଥି ବସିକିରି ଯେତ୍କି ବି ମନକେ ଦୁଃଖୀ ଆସୁଛନ୍, ମାକେ ଯେତେବେଲେ ନା ଧରୁଛେଁ, ସେ ସବ୍ ଠିକ୍ ହେଇଯାଉଛନ୍। ମାନେ ଈଶ୍ୱରୀୟ କରୁଣାଟା, ମାଙ୍କର କରୁଣାଟା, କୃପାଟା ସମସ୍ତଙ୍କର ଉପରେ ରହିଛି। ସବୁ। ଆଚ୍ଛା, ମାକୁ ପ୍ରସନ୍ନ କରବାର୍ ଲାଗି କାଣା ଲାଗ୍ସି କି ନାଇଁ ଲାଗେ? ମା ଯେତେବେଲେ ମତେ କହେଲେ କି ପୁଅ, ମୋର୍ ଦରବାରେ ତୁଇ ଶୁଇ ଯା କହେଲେ, ସେତେବେଲେ ମୁଇଁ 21 ଦିନ ଧରି ମୋର୍ ଶରୀରେ ମୁଇଁ କିଛି ନାଇଁ, ନାଇଁ, ନାଇଁ। ଯେତେବେଲେ 21 ଦିନ ମତେ ହେଲା, ମା ସ୍ୱୟଂ ମତେ ଠିଆ କଲା କି ପୁଅ, ତୁଇ କାଣା ମାଗୁଛୁ? ମା କହେଲା ଯେ ମୁଇଁ କହେଲି କି ମତେ ସବ୍ ଯେତ୍କି ବି ମୋର୍ ଜାଗାକେ ଆସବେ, ସେମାନେ ତୋର୍ ନାଁ ଧରି ନେଲେ ଭଲ୍ ହେଇଯିବାର କଥା ମୁଇଁ କହେନି। ଆଉ ହେତ୍କି ଦିନୁ ସେମାନେ ସବ୍ ଠିକ୍ ଅଛନ୍। ତ ପ୍ରତି ମଙ୍ଗଳବାର ଦିନ ବି ମାଙ୍କର ପୂଜାର୍ଚ୍ଚନା ଚାଲିଛି? ହର ମଙ୍ଗଳବାର ଦିନ ମୋର୍ ଜାଗାରେ 200-250 ଲୋକ୍ ମୋର୍ ଜାଗାରେ ଆସୁଛନ୍ତି। ସବୁ ସେ ମାଙ୍କର ସାହା ଭରସା, ମୁଁ ତ କିଛି ନି ଜାନି। ଯେନ୍ତା କି ଦର୍ଶକ ବନ୍ଧୁ, ଆପଣମାନେ ଦେଖୁଥିଲେ।